ନମସ୍କାର ସବୁ ଦର୍ଶକ ଶ୍ରୋତା ବନ୍ଧୁମାନେ, ସମସ୍ତଙ୍କୁ ଶୁଭ ସକାଳ। ଆମେ ଗଲା ରାତି ଆମେ ପ୍ରୋଗ୍ରାମ କରିଥିନୁ ଆମର ସାଲେ ଡିଗ୍ରୀ ଲେସୁନ ଭ୍ୟାଲି। ଲେସୁନ ଭ୍ୟାଲି ପାଖେ। ବହୁତ ସଂଖ୍ୟାରେ ଲୋକମାନେ ଆସିଥିଲେ, ବହୁତ ଖୁସି ଲାଗଲା। ବୋଇଲେ ପ୍ରୋଗ୍ରାମ ଆମର ବହୁତ ବଢ଼ିଆ ହେଲା ଆଜି ଗଲା ରାତି। ଆଉ ଆମର ଶ୍ୟାମ ଦାଦି ପଟ୍ଟନାୟକ। ଶୁଭ ସକାଳରେ ନମସ୍କାର ସମସ୍ତଙ୍କୁ। ଇହାଦେ ଆମେ ଜୁନେନ ବନ୍ଧ ପାଖେ ଗାଧା ଗୁଧି କଲୁ। ଆରୁ ଆପଣମାନେ ତ ଜାନୁଛନ୍, ଆମର ପ୍ରୋଗ୍ରାମ ଚାଲିଛେ ସବୁଦିନ, ଆପଣଙ୍କର ଦୟାରୁ ପ୍ରୋଗ୍ରାମ ଅଛେ। ଆଜି ଯିମା ଆମେ କେନ୍ ଗାଁ ଯିବା ଜାନୁ? କୁରସୁଡ଼, ଆମର କୁରସୁଡ଼ ପାଖେ ଯିବାର ଅଛି। ନିମୁର୍ଲା। କୁରସୁଡ଼ ପାଖର ନିମୁର୍ଲା ଗାଁକେ ଯିମା। ଆଜି ଆମର ପ୍ରୋଗ୍ରାମ ଅଛେ ସେନେ। ଆମେ ଆପଣମାନେ ଯେନ୍ ବେଞ୍ଜାରୀ ଦଣ୍ଡ ନୃତ୍ୟକେ ପସନ୍ଦ କରସନ୍, ଲାଇକ୍ କରସନ୍, ସେ ବନ୍ଧୁମାନେ ଆସବେ ନିମୁର୍ଲା, ନିମୁର୍ଲାକେ ଆସବେ। ଟିକେ ଟିକେ ଥଣ୍ଡା ବଢ଼ିଛେ। ଆର୍ ଆମର ଗୁଡ୍ଡୁ ଭାଇ କିଛି ଦୁଇ ପଦ କହେବେ। କାଣା କହିବି? ତ ଦର୍ଶକ ବନ୍ଧୁ, ଯେନ୍ ମାନେ ବି ଆମର ୟୁଟ୍ୟୁବ୍ ଚ୍ୟାନେଲ୍କେ ଦେଖୁଛନ୍, ବୋଇଲେ ସବସ୍କ୍ରାଇବ୍ ଗୁଟେ କରି ଦେଇଥିବେ। ବୋଇଲେ ଆମର ଟୋଟାଲ ଇ ମାସେ 28 ଦିନ ପ୍ରୋଗ୍ରାମ ଅଛେ, 28 ଦିନ ମାସ ଏକା। ସବୁଦିନ ଏନ୍ତା ଗୁଟେ ଗୁଟେ ଅପଡେଟ୍ ଆସୁଥିବା। ଆଉ ଆପଣମାନେ ଜାନିପାରବେ କେନ୍ ଗାଁ କେନ୍ ଦିନ ଯାଉଛେଁ। ଆଉ ପାଖରେ ବୋଇଲେ ଆପଣମାନେ ଦେଖବାର୍ ଲାଗି ବି ଆସବେ। ଆଉ ଆପଣମାନଙ୍କୁ ମୁଇଁ ଗୁଟେ ପ୍ୟାରା ଭରା ଗୀତ ଗୁଟେ ଶୁଣାବି। ଆଧୁନିକ ଗୀତ। ଆରେ ଭୁଲିବାକୁ ଯେତେ ଚାହିଁଲେ ବି ହେ ତୁମ କଥା ସେତେ ମୋର ମନେ ପଡୁଛି। ଭଲ ପାଇଥିଲି ବୋଲି ପାରୁନାହିଁ ତତେ ଭୁଲି। ଆରେ ଭୁଲିବାକୁ ଯେତେ ଚାହିଁଲେ ବି ହେ ତୁମ କଥା ସେତେ ମୋର ମନେ ପଡୁଛି। ଭୁଲିବାକୁ ଯେତେ ଚାହିଁଲେ ବି ହେ ତୁମ କଥା ସେତେ ମୋର ମନେ ପଡୁଛି। ତୁମ କଥା ସେତେ ମୋର ମନେ ପଡୁଛି। ଭଲ ପାଇଥିଲି ବୋଲି ପାରୁନାହିଁ ତତେ ଭୁଲି ସତେ ଲୋ। ଭଲ ପାଇଥିଲି ବୋଲି ପାରୁନାହିଁ ତତେ ଭୁଲି ସତେ ଲୋ। ଭୁଲିବାକୁ ଯେତେ ଚାହିଁଲେ ବି ହେ ତୁମ କଥା ସେତେ ମୋର ମନେ ପଡୁଛି। ତୁମ କଥା ସେତେ ମୋର ମନେ ପଡୁଛି। ଚିଠି ମୋର ଆସିଲାନି, ଆସିବାର ଥିଲା। ଆସୁ ଆସୁ ବାଟେ କିଏ ଚୋରି ନେଇଗଲା ରେ ଡାକବାଲା। ଚିଠି ମୋ କାହିଁ ହଜିଗଲା ରେ ଡାକବାଲା। ଚିଠି ମୋ କୁଆଡ଼େ ଗଲା। ନମସ୍କାର ସଦା ବନ୍ଧୁ, ଇଟା ଏଟା ଖେତର ମଜା ପ୍ରଭୁ, କେତେ ନମ୍ବର। ତ ଆଜି ଆମେ ରାତିରେ ପ୍ରୋଗ୍ରାମ କର୍ମା ଆମର କୁରସୁଡ଼ ପାଖେ ନିମୁର୍ଲା। ତ ଯେତେ ବି ମା ବେଞ୍ଜାରିନୀ ଦଣ୍ଡ ନୃତ୍ୟକେ ଭଲ ପାଉଥିବା ସବୁ ଦର୍ଶକ ମାନକେ ବିଶେଷ ବିଶେଷ ଅନୁରୋଧ, ଆଜି ରାତି ଆସବେ, ପ୍ରୋଗ୍ରାମ ଦେଖମା ଆମର ନିମୁର୍ଲା ଗାଁତି। ଆଉ ବହୁତ ସୁନ୍ଦର କରି ପ୍ରୋଗ୍ରାମ କର୍ମା। ଆଉ ଶାନ୍ତି ଶୃଙ୍ଖଳା ସମସ୍ତେ ରକ୍ଷା କରି କରି ପ୍ରୋଗ୍ରାମଟା ବତେଇଦେମା। ଆଉ ଫେର୍ ଥରେ ଆପଣମାନଙ୍କୁ ନମସ୍କାର ଆଉ ଶୁଭ ବିଦାୟ।